Hello friends, welcome to my channel. ତ ଆଜି ହଉଛେ ଗୁରୁ ଦିବସ, ସେପ୍ଟେମ୍ବର 5 ତାରିଖ ଗୁରୁ ଦିବସ ଭାବରେ ଆମେ ପାଳନ କରୁଛୁ। କାହାର ଜନ୍ମଦିନ? ସର୍ବପଲ୍ଲୀ ରାଧାକୃଷ୍ଣନଙ୍କର ଜନ୍ମଦିନ, ସଭେ ଜାଣିଛନ୍। ତ ସମସ୍ତଙ୍କୁ ହାପି ଟିଚର୍ସ ଡେ। ଆଉ କେନ୍ତା କେନ୍ତା ଅଛନ୍ ବତାବେ। ମୁଇଁ ତ ବହୁତ ବଢିଆ ଅଛେ, ଆଶା କରୁଛେ ଆପଣ ମାନେ ବି ବହୁତ ଭଲ କରି ଥିବେ। ତ ଆଜି ଦିନଟା ଲାଗି ଦୁଇ ପଦ କଥା କହେମି, ଶୁଣବେ। ତଣ୍ଟି ଟିକେ ବସି ଯାଇସି, ହେଥିଲାଗି ଟିକେ ମ୍ୟାନେଜ କରିଦେବେ। କଥା କହୁ କହୁ ଧୀରେ ଧୀରେ ତଣ୍ଟି ମୋର ବସି ଯାଇସି। ବେଲେ, କାଣା କହୁଥିଲି କହେମି? ଗୁରୁ ଦିବସ ଯେନ୍ ମାନୁଛୁଁ ଆମେ, ଆଜିକାଲି ତ ଗୁରୁ ମାନେ ଯାହା ଯିଏ ଯେନ୍ତି ଶିକ୍ଷା ଦଉଛନ୍ ସମସ୍ତେ ଜାଣିଛନ୍। ବାକି ଆମେ ଗୁରୁ ବୋଲିକରି ଫାର୍ଷ୍ଟ କାହାକୁ ମାନସୁଁ? ହେଟା ହେଲା ବାପା ମା। ବାପା ମାଙ୍କୁ ସମ୍ମାନ ଦେବା ଆଉ ବାପା ମାଙ୍କୁ ଗୁରୁ ବୋଲିକରି ମାନବାର କଥା। ଆମେ ମାନବାର କଥା କାଣା, ନିଜେ ନାଇଁ ମାନଲେ ବି ସେ ଆମର ଗୁରୁ ହିଁ ଆନ୍। କାଏଁଥିଲାଗି କି ସେମାନେ ଆମକୁ ଜନ୍ମ ଦେଇଛନ୍ ଆଉ ଫାର୍ଷ୍ଟ ଶିକ୍ଷା ଯେନ୍ଟା କି ମା କହିବାର, ସେ ଶିକ୍ଷାଟା ଗୁରୁ ହିଁ, ଗୁରୁ ହିସାବରେ ମା ବାପା ଦେଇଛନ୍। ଚାଲି ଜାଣବା ସେ ସବୁ ଜିନିଷ ବି ତ ଶିକ୍ଷା ନା, ବେଲେ ସେନ୍ତି। ଆଉ ଗୋଟେ ଜିନିଷ, ମୁଇଁ ଗୁରୁ ବୋଲିକିରି ବାପା ମାକୁ ତ ସମସ୍ତେ ମାନୁଛନ୍, ମୁଇଁ ବି ମାନସି। ଆଉ ତାରପରେ ନେକ୍ସଟରେ ପର୍ଟିକୁଲାର ଇ ଗୁରୁ ନ ମତେ ଲାଇଫରେ ଏତ୍କି ଆଚିଭ୍, ମୁଇଁ ତ କିଛି କହବାକେ ଗଲେ ମୁଇଁ କିଛି ଆଚିଭ୍ ନାଇଁ କରି, ବାକି ମୁଇଁ ଯାହା ବି ଆଏ, ମୁଇଁ ସମସ୍ତଙ୍କୁ ନୁ କିଛି ନା କିଛି ଶିଖିଯାଏ। ହେଥିଲାଗି ମୁଇଁ ବହୁତ ଖୁସି, ମତେ ବହୁତ ଖୁସି ଲାଗ୍ସି। ଆଉ ସବୁନୁ ବେଶୀ ଖୁସି କାଣା ଲାଗ୍ସି ଜାନିଛନ୍? ମୋର୍ ବାପା ମା ନ ମତେ କହେସନ୍ କି ମୋଠୁ ସେମାନେ ଶିଖିଛନ୍ କହିକରି। ବେଲେ ବୁଝି ପାରୁଛନ୍ ଗୁଟେ କଥା, ମୁଇଁ ଯାହାକୁ ଗୁରୁ ବୋଲି ମାନସି କି ମୋର୍ ବାପା ମା ଯେହେତୁ ମୋର୍ ଗୁରୁ, ମୁଇଁ ମାନେ ନାଇଁ ମାନେ ମୋର୍ ବାପା ମା ମୋର୍ ଗୁରୁ, ହେଟା ତ ଫାର୍ଷ୍ଟରୁ କହିଦେଲି। ବାକି ସେମାନେ ମୋର୍ନୁ ଶିଖୁଛନ୍, ମାନେ ଇଥିରୁ ଆମେ କାଣା ଶିଖୁଛେ କହିବି, ମୁଇଁ ତ ଶିଖସି ହେଟା। ଆଉ ଆପଣ ମାନେ ବି ହେ ଜିନିଷ ରିସିଭ କରବେ ବୋଲି ଭାବୁଛେ, ଯେନ୍ଟା କି ଆମେ ପ୍ରତ୍ୟେକ ମଣିଷରୁ କିଛି ନା କିଛି ଶିଖବା ଦରକାର। ତ ଆମ ପାଇଁ ସମସ୍ତେ ଗୁରୁ ହେବା ଦରକାର। ତ ହେଟା କହୁଥିଲି। ତ ଗୁରୁ ବୋଲିକରି ଆମେ ସମସ୍ତଙ୍କୁ ମାନବାର କଥା, ଯେହେତୁ ଆମେ ସମସ୍ତଙ୍କନୁ କିଛି ନା କିଛି ନିହାତି ଶିଖି ପାରବା। କେନ୍ତି ନାଇଁ ଶିଖନ୍ ଲୋକମାନେ କେଜାଣେ, କେନ୍ତି ନାଇଁ ଭାବନ୍, ଜଣକୁ ଇମ୍ପୋର୍ଟାନ୍ସ ନାଇଁ ଦନ୍ କେଜାଣେ। କିନ୍ତୁ ମୁଇଁ ଭାବସିଁ କି ମୋର୍ 100ଟା ନେଗେଟିଭ ଭିତରେ ଗୁଟେ ନା ଗୁଟେ ନିହାତି ପଜିଟିଭ ଥିବା। ମୁଇଁ ବହୁତ ଖରାପ ହେଇପାରେ, କିନ୍ତୁ ମୋର୍ନୁ ଗୁଟେ ତ ଭଲ୍ ଗୁଣ ଥିବା। ତ ହେ ଭଲ୍ ଗୁଣଟା ଆପଣ ମାନେ ଶିଖୁନ୍। ମାନେ ମୁଇଁ ମୋର୍ ଯେତ୍କି କ୍ୱାଲିଟି ମୁଇଁ ଆପଣ ମାନଙ୍କୁ ଭିଡିଓ ହିସାବରେ ଜଣଉଛେ, ମୋର୍ କହେବା ଷ୍ଟାଇଲ ହଉ, ମୋର୍ କରବା ଷ୍ଟାଇଲ ହଉ, ଯାହା ବି ହଉ, ମୋର୍ ପ୍ରେଜେଣ୍ଟେସନ, ମାନେ ମୁଇଁ କେନ୍ତି କରି ଦେଖଉଛେ ଯେ କେନ୍ସି ନା କେନ୍ସି ଜିନିଷ ତ ଆପଣ ମାନଙ୍କୁ ମୋର୍ଟା ଭଲ୍ ଲାଗୁଥିବା ସେନ୍ତି। ଆଉ ଯିଏ ମୋର୍ ସାଙ୍ଗରେ ଡେଲି ମୋର୍ ସାଙ୍ଗରେ ଚାଲୁଛେ, ମୋର୍ ଘର ଲୋକ, ସେମାନେ ମନୁ କିଛି ନା, ମାନେ ମୁଇଁ ନାଇଁ କହେବାର୍ ଯେ ମୁଇଁ ଦ ଗ୍ରେଟ୍ ଆଏ କହିକିରି, ବାକି ମୋର୍ କହେବାର୍ ମାନେ ଯେ ଇଚ୍ ଆଣ୍ଡ ଏଭ୍ରି ପର୍ସନ ଆମର୍ ଲାଗି ଗୁରୁ ଆନ୍, କାଏଁଥିଲାଗି କି ଆମେ କାହାରି ସମସ୍ତଙ୍କନୁ କିଛି ନା କିଛି ଶିଖୁଁ। ତ ହେଟା ସବୁ କହେବାର୍ ଲାଗି ଚାହୁଁଥିଲି। ଆଉ କାଣା କହେମି? ହଁ, ଯେହେତୁ ମୁଇଁ, ମାନେ ମତେ ଇ କଥାଟା ରିଏଲାଇଜ କରେଇଥିଲେ ମୋର୍ ଦାଦା, ଯେନ୍ଟା କି ସେ ମତେ ବହୁତ ଥର କହିଛନ୍ ଯେ ସମସ୍ତଙ୍କନୁ କିଛି ନା କିଛି ଶିଖବାର ଦରକାର, କିଛି ନା କିଛି ଶିଖବାର କଥା ବୋଲିକିରି। ବିଶ୍ୱାସ ନାଇଁ କରବେ, ମୋର୍ ବଡ ମାନେ ମନୁ, ମାନେ ବାପା, ମା, ନାନୀ, ଦାଦା ମନୁ ସମସ୍ତେ ବଡ, ମୁଇଁ ତ ସମସ୍ତଙ୍କନୁ ଘରେ ସାନ। କିନ୍ତୁ ସେମାନେ ଯେତେବେଳେ କହେସନ୍ ନାଇଁ କେଁ, ବାପା କହୁନ୍, ବାପା ବି ମା, ମୁଇଁ ଆପଣମାନଙ୍କୁ ଯେନ୍ତି କହିଲି ବାପା ମା କହିସାରିଛନ୍, ଦାଦା ନାନୀ ବି କହିଛନ୍ ଯେ ଆମେ ତନୁ ଏଇ ଜିନିଷଟା ଶିଖଲୁ। ଆରେ ସେମାନେ ଯେହେତୁ ରିସିଭ କରୁଛନ୍ ଗୋଟେ ଜିନିଷ କି ନାଇଁ, ସେଟା ସେମାନଙ୍କର ବଡପନ ନାଏ। ମାନେ ଗୁରୁ, ସେମାନେ ମନୁ ବଡ ମାନେ ମୋର୍ ଗୁରୁ ହେବେ, ବାକି ଯେହେତୁ ମୁଇଁ ସାନ ବୋଲିକିରି ମୋଠୁ ଶିଖୁଛନ୍ ବୋଲି ସେମାନେ ଫିଲ୍ କରୁଛନ୍ ସେ ଜିନିଷଟା, ସେ ଜିନିଷ ବହୁତ ବଡ ଜିନିଷ ହେ। ଆଉ ବହୁତ ଲୋକ ଅଛନ୍, ମାନେ ମୁଇଁ ବଡ ବୋଲିକିରି ବଡପଣ ଦେଖେଇ ହେସନ୍, ଇଗୋ ତାଙ୍କର ପ୍ରୋବ୍ଲେମ ହେ। ସାନ ମାନେ ବି ଦେଖେଇ ହେସନ୍, ମୁଇଁ ମନା ନାଇଁ କରବାର୍, କିନ୍ତୁ ସେ ଜିନିଷ ମୁଇଁ ହେଟା କହେବାର୍ ଲାଗି ଚାହୁଁଥିଲି, ଆମେ ସମସ୍ତଙ୍କନୁ କିଛି ନା କିଛି ଶିଖବା ଦରକାର। ଆଉ ଆଜି ଗୁରୁ ବୋଲିକିରି ଗୋଟେ ପର୍ଟିକୁଲାର ମଣିଷକୁ ନାଇଁ କହିକିରି ସମସ୍ତଙ୍କୁ ମାନେ ସସମ୍ମାନ ସହିତ ବିହେଭ କରବାର କଥା ବୋଲିକିରି ମୁଇଁ ଭାବସିଁ। ହେଟା ମୁଇଁ ଆପଣଙ୍କ ସାଙ୍ଗେ ସେୟାର କଲି। ତ ନେକ୍ସଟ ମୁଇଁ ଆପଣଙ୍କୁ ଯେନ୍ ଭିଡିଓ ଦେଖାମି କି ନାଇଁ, ଇଟା ମୁଇଁ ତାଙ୍କର କାଲି ବାର୍ଥଡେ ଦେଖିଥିଲେ କି ନାଇଁ, ପରଦିନ ରାତିର ଭିଡିଓ ଆଏ, ମାନେ ଆଜି 5 ତାରିଖ, 3 ତାରିଖର ଦିନ ବେଳନୁ ମାନେ ରାତି ତକର, 4 ବଜେ ତକର ସେଟା ଭିଡିଓ ଆଏ। ଗୁଟେ ବନେଇଥିଲି ଖାଇବାରଟା, ମାନେ ସେଟା ଡେଲି ରୁଟିନ ଦେଖେଇଥିଲି, ତାର ସାଙ୍ଗେ ଗୁଟେ ଜିନିଷଟେ ବନେଇଥିଲି। ତ ଆପଣମାନେ ଦେଖିବେ, ଭିଡିଓ ଭଲ ଲାଗିଲେ ଲାଇକ୍ ଟେ କରିବେ, ଆଉ ଲାଷ୍ଟ ତକ ଦେଖିବେ। ଆଉ କାଣା କହେମି, ଆଉ ଯଦି ଚ୍ୟାନେଲରେ କେହି ନୂଆ ବେଲେ ସବସ୍କ୍ରାଇବ ବି କରିବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗରେ ଟିକେ ସେୟାର କରିଦେବେ, ବେଲେ ସମସ୍ତେ ଜାଣିପାରବେ ଯେ ମୋର୍ ଭିଡିଓ ଆସୁଛେ କହିକିରି। ତାରପରେ ସେ ସବସ୍କ୍ରାଇବ ବଟନ ପାଖରେ ଗୁଟେ ଘଣ୍ଟି ଚିହ୍ନ ଦିଶୁଛେ, ସେଟାକେ ଛୁଇଁ ଦେବେ ବେଲେ ମୁଇଁ ଯେନ୍ ଟାଇମରେ ମାନେ ଭିଡିଓ ଅପଲୋଡ କରମି, ଆପଣମାନଙ୍କ ପାଖକୁ ନୋଟିଫିକେସନ ଆସିଯିବା, ଯଦି ଆପଣମାନଙ୍କ ଡାଟା ଅନ୍ ଥିବା ବେଲେ। ଆଜିକାଲି ତ ସମସ୍ତେ ଡାଟା ଅନ୍ କରୁଛନ୍, ଆଉ ତ ନୋଟିଫିକେସନ ବେଲ୍ ଆସବା ବେଲେ ଆପଣମାନେ ଜାଣିପାରବେ ଯେ ମୁଇଁ ଭିଡିଓ କେତେବେଳେ ଅପଲୋଡ କଲି। କାହା ଲାଗି ମୁଇଁ ଫାଷ୍ଟରୁ ବି କହିଛେ, ଆମର ଇନୁ ନେଟ୍ ପ୍ରୋବ୍ଲେମ ବହୁତ ହଉଛେ, ଯେନ୍ଟା କି ମୁଇଁ ପରଫେକ୍ଟ ଟାଇମରେ ଗୁଟେ ମାନେ ପର୍ଟିକୁଲାର ଟାଇମରେ ଅପଲୋଡ କରିବି ବୋଲି କିଛି ମାନେ ନାଇଁନ, ହେଥିର୍ ଲାଗି। ତ ଯଦି ଆପଣମାନେ ମତେ ଭଲ ପାଉଥିବେ, ତ ସେଟା ଆପଣମାନେ ଦେଖବା ଲାଗି ଜଗିକିରି ବଇଥିବେ, ସେ ନୋଟିଫିକେସନ ବେଲ୍ କେ ଦବେଇ ଦେବେ ବେଲେ ଆପଣମାନଙ୍କୁ ନୋଟିଫିକେସନ ଆସିଯିବା। ତ ଦେଖୁନ୍ ସେ ଭିଡିଓଟା, ଆଉ ତାରପରେ ମୁଇଁ ଆପଣମାନଙ୍କୁ କାଲିଠାନୁ କାଲିର ଭିଡିଓ ଦେମି, ମାନେ ଯେନ୍ ଦିନଟା ସେ ଦିନ ଦେମି, ଟ୍ରାଏ କରମି। ନାଇଁ ତ ଦେଖୁଛନ୍ ତ ଭିଡିଓ କେନ୍ତା ହଉଛେ ଯେ। ତ ଦେଖାମା ନେକ୍ସଟ ଭିଡିଓରେ। ଆଉ କାଣା କହେନି କି ଭିଡିଓଟା ଦେଖିଦଉନ୍, ଆଉ କେନ୍ତି କେନ୍ତି ଲାଗଲା ଯେ ବି କମେଣ୍ଟ କରିକିରି ପ୍ଲିଜ ବତାବେ। Hello friends, welcome to my channel. ତ ଆଜି ହଉଛେ 3 ତାରିଖ। 3 ତାରିଖ ଇଟା ମୁଇଁ ଭିଡିଓ ବନଉଛେ। ଟାଇମ୍ ହେଇଛେ 10:15। ଦେଖେଇ ଦଉଛେ ଆପଣମାନଙ୍କୁ ଘଣ୍ଟାଟା, ଦେଖେଇ ଦଉନ୍, 10:15 ନ ହେଇଛେ। ଦିଶୁଛେ କି ନାଇଁ? ଦିଶୁଛେ ତ? 10:15। ତ ମୁଇଁ ଏଛେନ୍ ଭିଡିଓ ଷ୍ଟାର୍ଟ କରୁଛେ। ଆଉ କି ନାଇଁ, ଆଜି ମୁଇଁ କାଁ କହନ୍ କି ଇହାଦେ ଗୁଟେ ଭିଡିଓଟେ ଅପଲୋଡ କରିଛେ, ଯେନ୍ଟା କି କାଲି, ପରଦିନର କାଲିର ଭିଡିଓ। ଭଲକରି ମୁଇଁ କାଲି ବି ଭଲକରି ଭିଡିଓ ବନେଇ ନା ପାରିଲି, ହେଥିଲାଗି ସରି, ଆଉ ଅପଲୋଡ ବି ନାଇଁ କରିପାରିଥାଇ। ତ ମୁଇଁ ଆଜି ରାନ୍ଧମି, କାଣା କାଣା ରାନ୍ଧମି ଯେ ଦେଖଉଛେ। ଦେଖୁନ୍, ଦେଖୁନ୍, ଇଟା ହେଇଛେ କଦଳୀ କାଟିଛେ, କଦଳୀ ଭାଜବି ବୋଲିକିରି। ରସୁଣ ଇଟା ବୁତରେଇ ଦେଇଛେ, ଯେନ୍ଟା କି ମୁଇଁ ଆପଣମାନଙ୍କୁ ଆଗରୁ ବି କହିଥିଲି ଯେ ରସୁଣ ବତୁରେଇ ଦେଲେ ଜଲ୍ଦି ଚୁପା ଛାଡ଼ିଯିବା। ଆଉ ଇଟା ଭେଣ୍ଡି କାଟିଛେ, ଭେଣ୍ଡି ଚଟଚଟା କରବେ ମା, ମୁଇଁ ନାଇଁ କରେ। ଇଟା ଅମୃତଭଣ୍ଡା କାଟିଛେ ଡାଲିରେ ଦେବାର୍ ଲାଗି। ଆଉ ପରିବା ସିଝେଇଛେ ସନ୍ତୁଳିବି କହିକରି। ଦେଖୁନ୍, ଇଟା ପ୍ରେସର ଗୁଟେ ସିଟି ଦେଇଦେଲାନ, ଆଉ ମୁଇଁ ଇଟା ବନ୍ଦ କରିଦଉଛେ। ଆଉ କାଁ କହନ୍ କି ମୋର୍ ତ ଟିଫିନ ପତ୍ର ସରଲାନ। ନାନୀ ଗାଲି ଦେବା। ପରିବା, ସଜ ପରିବା ନାଇଁ ନେଲେ ନାନୀ ଗାଲି ଦେବା। ସଜ ପରିବା ଧରିକିନା ଆଇବା। ଦେଖୁନ୍, ଇନ ମୁଇଁ ସନ୍ତୁଳା କରବାର୍ ଲାଗି କି ନାଇଁ ପରିବା ଯେନ୍ ସିଝେଇଥିଲି, ଗୁଟେ ସିଟି ଏଟା ମରେଇ ଦେଇଥିଲି, ଆଉ ଏଟା ସନ୍ତୁଳା କରମି। ତେଲ ଦେମି, ତାରପରେ ଦେଖୁନ୍, ମୁଇଁ ପୁରା, ମାନେ ପୁରା ପ୍ଲେନ୍ କରମି ସନ୍ତୁଳା। ତ ହେନ୍ତେ ହି କରସନ୍, ଆପଣମାନେ କେନ୍ତି କରନ୍ ଯେ ବତାବେ। ମୁଇଁ ଜାଣୁଛେ କି ନାଇଁ ଯେ କହେବେ। ମତେ ଏନ୍ତି ଭଲ୍ ଲାଗ୍ସି ବେଲେ ମୁଇଁ ଏନ୍ତି କରି ସନ୍ତୁଳେଇ ଦେସି। ତ ଦେଖୁନ୍, ଏଟା ତେଲ ଦେଇଦେଲି, ଆଉ ତାରପରେ ରସୁଣ ମୁଇଁ ଛେଚି ଦେଇଛେଁ, ରସୁଣ ଟିକେ ଜହଁ ଦେବେ। ଆଉ କାଣା କହନ୍ କି ତାପରେ ଦେମି ସୁର୍ଷୋ। ତେଲ ଗରମ ହେଇଗଲା ପରେ ସୁର୍ଷୋ ଟିକେ ପକେଇଦେମି। ସୁର୍ଷୋ ଫୁଟିଗଲେ ଆଉ ତାରପରେ ରସୁଣକେ ଦେମି। ଆମର ଗ୍ୟାସ୍ ପୁରା ବହୁତ ଜୋର ଆଇସି କି ନାଇଁ, ବେଲେ ସବୁ ଧରବାର୍ ଲାଗି ପଡ଼୍ସି। ଆଗରୁ ପୁରା ରେଡ଼ି କରିଥିବ ବେଲେ ଚଟ୍ ଚଟ୍ କରି ଦେବ। ଦେଖୁନ୍ କେତେ ଜୋର ଆସୁଛେ ସେ ଚୁଲ୍ହା ଯେ, ତାର୍ ଫ୍ଲେମ୍। ବେଲେ ଏନ୍ତି କରିକିରି ମୁଇଁ ଦେଇଦେମି। ଆଉ ତାପରେ ଦେଇଦେମି ଟମାଟୋ, ଗୁଟେ ନ ଟମାଟୋ ଦେମି, ବେଶୀ ଦେଲେ ଖଟା ଟିକେ ଲାଗ୍ବା, ଭଲ୍ ନାଇଁ ଲାଗେ। ବେଲେ ହେଥିର୍ ଲାଗି ଖାଲି ଟିକେ ଜଷ୍ଟ ହାଲକା ଟିକେ ଦେଇଦେମି ରସୁଣ। ରସୁଣ ଦେଇକରି, ରସୁଣ, ସରି, ଟମାଟୋ ଗୁଟେ ଦେଇଦେମି, ରସୁଣ କହିଦେଉଛେଁ ସୁରେ ସୁରେ। କେତେ ଦିନ କି ନାଇଁ ସନ୍ତୁଳା ନାଇଁ ଖାଇଥିଲି, ଇ ଟିକେ ମନ୍ ନାଇଁ କରନ୍, ବେଲେ ହେଥିର୍ ଲାଗି। ତାପରେ ଦେଖୁନ୍, ପାତଲଘଣ୍ଟା ଏଇଟା ଟିକେ ସନ୍ତୁଳି ଗଲା ପରେ ଦେଇଦେମି ସେ ପରିବାକେ, ଆଉ ହେଇଗଲା ମୋର୍। ଲୁଣ ହଲ୍ଦି ଦେଇକିରି କି ନାଇଁ ମୁଇଁ ସିଝେଇ ଦେଇଥିଲି, ବେଲେ ଖାଲି ପରଝିବାର୍ ବାକି ଥିଲା। ହଲ୍ଦି ଟିକେ ଦେଇଥିଲି, ବେଶୀ ନାଇଁ ଦେଇ। ବେଲେ କାଁ କହେନ୍ କି ବେଶୀ ବେଲେ ମତେ ଯେତ୍କି ଲାଗଲା, ଏତ୍କି ଲାଗ୍ବା କହିକିରି ମୁଇଁ ହେନ୍ତି ଦେଇକିରି କରିଦେଲି। ଆଉ ଏଇଟା ପାତଲଘଣ୍ଟା, ଆଜିକାଲି ପାତଲଘଣ୍ଟା ନାଇଁ ସିଝୁ କି ନାଇଁ, ଟିକେ ଢାପି ଦେଇଥିଲି ହେଥିର୍ ଲାଗି। ସିଝବା କହିକିରି। ଆଉ ତାର୍ ପରେ ଦେଖୁନ୍, ଏଟା ଟିକେ ସେ ପାତିଆରେ କେଚି କୁଚା ଦଉଛେଁ। ତାର୍ ପରେ ଦେଇଦେମି ସେ ସନ୍ତୁଳାକେ। ରେଡ଼ି ହେଇଯିବା ମୋର୍ ସନ୍ତୁଳା। ଟିକେ ଫୁଟିଗଲେ ଭଲ୍, ଫୁଟିଗଲା ବେଲେ ଓହ୍ଲେଇଦେଲି। ବଢ଼ିଆ ଟେଷ୍ଟି ଲାଗୁଥିଲା। ଆଉ ଗୁଟେ ନାନାଟେ ଆଇଥିଲେ, ମାନେ କି ଆଈ ଲାଗବେ ଜଣେ ଆଇଥିଲେ ମାମୁଁ ଘର ଗାଁରୁ। ଭଲ୍ ଲାଗୁଥିଲା ତ ବଇଲେ, ସତ୍ କଥା ବି ମତେ ତ ବହୁତ ଟେଷ୍ଟି ଲାଗୁଥିଲା। ଆଉ କାଁ କହନି କି ଆପଣମାନଙ୍କୁ କେନ୍ତା ଲାଗ୍ବା ଯେ କେ ଜାନିଛେ, ମୁଇଁ ତ ଏନ୍ତା କରସିଁ। ଆପଣମାନେ କେନ୍ତା କରସନ୍ ଯେ କହେବେ, ଆଉ ଜାଣୁଛେ କି ନାଇଁ ଯେ ବି ବତାବେ। ଦେଖୁନ୍, ଇଟା ମୋର୍ ସନ୍ତୁଳା କେତେ ସୁନ୍ଦର ଦିଶୁଛେ କି ନାଇଁ? ତାର୍ ପରେ ଇଟା ମା ଖଟା କରିଦେଇଛନ୍। ଭେଣ୍ଡି ଚଟଚଟା କରବେ ବୋଲିଥିଲେ, ନାଇଁ କଲେ, ଖଟା କଲେ। ଆଉ ମୁଇଁ ଇନୁ ଭାତ୍ ପାଣି ବସେଇ ଦେଇଛେଁ। ଇଟା ବତୁରେଇଛେଁ ଚାଉଳ, ଅରୁଆ ଚାଉଳ। ଆଉ ଅରୁଆ ଚାଉଳ ଯେନ୍ ବତୁରେଇଛେଁ କି ନାଇଁ, ଇଟା ଆକ୍ଚୁଆଲି କେତେ ଦିନୁ ବତୁରାଟା ଥିଲା। ବେଲେ ମୁଇଁ ଭାବଲି ଇଟା ବହୁତ ଦିନ ରହିଗଲାନ ବେଲେ ପିଠା କରିଦେମି କହିକିରି। ଆଉ ଇ ଜାର୍ରେ କି ନାଇଁ, ଦୁଇ ଜାର୍ ହେଲା। ମୁଇଁ ଟିକେ ପହିଲା ଥର କମ୍ ଦେଇଦେଲି, ନାଇଁ ତ ପୁରା ଟୋଟାଲ୍ ଦୁଇ ଜାର୍ ନ ହେବା। ହେତ୍କି ନ ମୁଇଁ ବତୁରେଇଥିଲି, ମାନେ ବତୁରାଟା ଥିଲା ତାର୍ ମାନେ କି। ତାପରେ ଏଇଟା ମୁଇଁ ବାଟି ଦଉଛେଁ ଭଲ୍ କରି। ବତୁରି ଗଲା ପରେ କି ନାଇଁ ଗ୍ରାଇଣ୍ଡିଙ୍ଗ କରିଦେବେ, ପୁରା ଭଲ୍ କରି ଚିକଣ ହେଇଯିବା। ଆଉ ତାର୍ ପରେ କେନ୍ତି କେନ୍ତି କାଣା କାଣା କରୁଛେଁ ପିଠା ଯେ ଦେଖବେ। ତାର୍ ପରେ କି ନାଇଁ ପାଣି ଫୁଟି ଯାଇଥିଲା ବେଲେ ସିଆଡ଼େ ମୁଇଁ ଚାଉଳ ଲଗେଇଦେଲି। ସେଟା ବାଟି ଦେଇଥିଲି, ଦୁଇ ଜାର୍ ହେଇଥିଲା ଯେନ୍ଟା କି କହିଲି। ଆପଣମାନଙ୍କୁ ଦେଖାମି ସେଟା କେନ୍ତି କରି କରମି ଯେ ମୁଇଁ। ଆଉ ଦେଖୁନ୍, ଇଟା ଚାଉଳ ଯେନ୍ ବାଟି ଦେଇଥିଲି, ମୁଇଁ କେନ୍ ଭାଗ ମାପ ନେଇକରି କରସି, ସେଟା ଦୁଇ ଜାର୍ ହେଲା କି ନାଇଁ, ଦୁଇ ଜାର୍ ମାନେ ସେ ଚାଉଳ ବଟାରେ, ଚାଉଳ ବଟାଟା ଦୁଇ ଜାର୍ ହେଲା। ତାର୍ ପରେ ସେତ୍କି ନ ତାର୍ ଚାର୍ ଗୁଣା ପାଣି ଦେଇଦେମି। ମାନେ ସରି, ଚାର୍ ଗୁଣା ନାଇଁ, ଦୁଇ ଗୁଣା ପାଣି ଦେମି। ମାନେ କି ଇନୁ ଦୁଇ ଜାର୍ ହେଲା କହିକିରି ଚାର୍ ମଗ୍ ସେଥିରେ ସେ ଜାର୍ରେ ଚାର୍ ଜାର୍ ପାଣି ଦେଇଦେମି। ଆଉ ମୁଇଁ ଗ୍ୟାସ୍ ନାଇଁ ଲଗାବାର୍, ପାଣି ଦେଇକରି ପୁରା ସମାନ କରି ଲୁଣ, ଗୁଡ଼ ଦେଇଥିଲି ଇନୁ ମୁଇଁ, ପାଣି ଗୁଡ଼ ଦେଇଥିଲି, ସବୁ ଦେଇଦେମି। ଆଉ ତାର୍ ପରେ ଏକା ସାଙ୍ଗରେ ପୁରା ଟୋଟାଲ୍ ମିଶେଇ ସାରିଲା ପରେ ସମାନ କରିକରି ତାର୍ ପରେ ଯାଇକରି ମୁଇଁ ଗ୍ୟାସ୍କେ ଲଗାମି। ବେଲେ ଦେଖୁନ୍, ଇଟା ମୁଇଁ ହାତରେ ପୁରା ମିଶେଇ ଦଉଛେଁ ଭଲ୍ କରି। ଚାହିଁଲେ ଆପଣମାନେ ଡଙ୍କି, ଚମଚ, ଯେନ୍ଟା ବି ଚାହିଁବେ, ଯେନ୍ଥିରେ ବି ଚାହିଁବେ ଭଲ୍ କରି ମିଶେଇ ଦେବେ। ମୁଇଁ ତ ଏନ୍ତି କରସି। ଆଉ ଡଙ୍କିରେ ବି କରସି ଯେ, କହିଲି ହାତେ କରିଦେସି, ଜଲ୍ଦି ହେବା ବୋଲିକରି ହାତରେ କରିଦଉଛେଁ ଇଟା। ଆଉ ଦେଖୁନ୍, ଇଟା ପୁରା ଭଲ୍ କରି ମିଶେଇ ଦେଲିନ ମୁଇଁ। ଆଉ ତାର୍ ପରେ ଗୁଡ଼ ଦେଇଦେମି। ମୁଇଁ ପାଣି ଗୁଡ଼ ଏଥିରେ ଦେଇଛେଁ, ଭେଲି ଗୁଡ଼ ନାଇଁ ଦେଇ। ଚିନି ଆପଣମାନେ ଚାହିଁଲେ ଦେବେ। ଚିନି ହେଲେ ଟିକେ ଧଳା ଧଳା ଦିଖ୍ସି, ଆଉ ଗୁଡ଼ ହେଲେ ଟିକେ ଲାଲ୍ ଲାଲ୍ ଦିଖ୍ସି। ହେଲେ ମୁଇଁ ଇନୁ କମ୍ ଗୁଡ଼ ଦେଇଥିଲି। ଆପଣମାନେ ଚାହିଁଲେ ଅଧିକା ଗୁଡ଼ ବି ଦେବେ। କାଁ ହେଲା ଯେ କି ଇନୁ ଆମର ଟିକେ ମିଠା କମ୍ ଖାଏସନ୍, ଯେନ୍ତିକି ମୁଇଁ କହିସି ସବୁବେଳେ କି ସବୁ ଜିନିଷରେ ଟିକେ ମିଠା କମ୍ ଖାଏସନ୍ ଏମାନେ, ବେଲେ ହେଥିର୍ ଲାଗି ପାଣି ଗୁଡ଼ ଟିକେ କମ୍ ଦେଲି। ଆଉ ତାର୍ ସାଙ୍ଗରେ ଭଲ୍ କରି, ଭଲ୍ ହେବା, ଭଲ୍ ଲାଗ୍ବା, ଟିକେ ଟେଷ୍ଟ ଲାଗ୍ବା ବୋଲିକିରି ଚିନି ଟିକେ ବି ଦେଇ ଦେଇଥିଲି। ଆଉ ଯେନ୍ଟାକି କହିଲି କି ଲୁଣ ବି ଦେଲି, ଗୁଲମରିଚ ଗୁଣ୍ଡ ବି ଆପଣମାନେ ଦେଇଦେବେ, ଇଲାଇଚି ଦେବେ ବେଲେ ବି ଦେବେ, ବେଲେ ଆହୁରି ବାସ୍ନା ଆସ୍ବା। ଆଉ ତେଜପତ୍ର ବି ଦେଇଦେବେ ଗୁଟେ, ବେଲେ ଆଉ ଟେଷ୍ଟ ଲାଗ୍ବା। ବେଲେ ମୁଇଁ ଖାଲି ହେତ୍କି ନ ଦେଲି, ଗୁଡ଼, ଚିନି ଟିକେ ଦେଲି ଆଉ ଲୁଣ ଟିକେ ଦେଲି, ବାସ୍ ହେତ୍କି ଜିନିଷ ଦେଲି, ଆଉ ମୁଇଁ କିଛି ନାଇଁ ଦେଇ। ଚିନି ଦେଖୁନ୍ ପୁରା କମ୍ କରି ଦେଲି, ଖାଲି ଟିକେ ଜଷ୍ଟ ତାର୍ ଟେଷ୍ଟକୁ ଆଉ ଟିକେ ବଢ଼ାବା କହିକିରି ଦେଲି। ତାର୍ପରେ କିନି ଦେଖୁନ୍, ମୁଇଁ ଇହାଦେ ଗୁଟେ କାଠ ପାତିଆ ଆଣିକିରି ସେଥିରେ ଘାଣ୍ଟମି ବୋଲି। ଫାର୍ଷ୍ଟ ଆନଲି ଷ୍ଟିଲ୍ ପାତିଆ ଲମ୍ବାଟା, ମନ୍କେ ନାଇଁ ଆଇଲା ମୋର୍। ତାର୍ପରେ କାଠ ପାତିଆ ଆନଲି। କାଠ ପାତିଆରେ କାଣା ସୁବିଧା ଅଛେ କହୁନ୍ ତ? ସେଟା ମୁଟେ ନାଇଁ ଲାଗେ, ପାତିଆରେ ମାନେ ମୁଟେ ନାଇଁ ଲାଗେ। ବାକି ଷ୍ଟିଲ୍ ପାତିଆରେ ହେଲେ ଟିକେ ଟିକେ ନା ସେ ତାର୍ ମାନେ ତଳି ଯେନ୍ଟା ଲାଗି ଆସୁଥିବା କି ନାଇଁ, ସେଟା ପୁରା ଚିପକିକିରି ସେ ଯେନ୍ ଅଠାଟା, ସେଟା ପୁରା ଲାଗିକିରି ରହେସି। ହେଥିଲାଗି ମତେ କାଠ ପାତିଆ ସୁବିଧା ଲାଗ୍ସି। ବାକି କାଳେ ହେଇପାରବା, ମାନେ ଛୋଟ୍ ଷ୍ଟିଲ୍ ପାତିଆଟେ ଆମର୍ ଥିଲା, ହେଲେ ନାଇଁ ପାଇଲି ବେଲେ କହିଲି ନାଇଁ, କାଠ ପାତିଆରେ ନ କରସି। ମତେ ଯେନ୍ଟା ସହଜ୍ ଲାଗୁଛେ ସେଟା ସୁସ୍ତା ସୁସ୍ତା କରିଦେମି ବୋଲିକିରି। ଆଉ ତାପରେ ଦେଖୁନ୍, ଏଇଟା ମୁଇଁ କଣ୍ଟିନ୍ୟୁଅସ୍ ଘାଣ୍ଟୁଛେଁ। ଆପଣମାନେ କଣ୍ଟିନ୍ୟୁଅସ୍ ଘାଣ୍ଟବେ, ନାଇଁ ତ କାଣା କହନ୍ କି ତଳି ଲାଗିଯିବା। ତଳି ଲାଗିଯିବା ବେଲେ ସେ ତାର୍ ମାନେ ପୁଡ଼ି ନାଇଁ ଯିବା କେଁ, ଏନ୍ତି ତଳି ଲାଗିଯିବା। ବେଲେ ଦେଖୁନ୍, ଏନ୍ତି କଣ୍ଟିନ୍ୟୁଅସ୍ ଘାଣ୍ଟଲି, ଘାଣ୍ଟିକିରି ପୁରା ତାର୍ ପୁରା ତାକୁ ବହଳିଆ ହେବା ଲାଗି ଦେବେ। ଆଉ ସିଆଡ଼େ ମୁଇଁ ଭାତ ବି ବସେଇ ଦେଇଛେଁ, ଭାତ ଫୁଟୁଛେ ଆଉ ତାକୁ ସିମ୍ ବି କରିଦେଇଛେଁ। ଆଉ ସିଆଡ଼େ ମୁଇଁ ପାଣି ଟିକେ ପିଇ ଦଉଛେଁ। ଏଇଟା ଛାଡ଼ିକିରି ମୁଟେ ଯାଇ ନାଇଁ ହୁଏ କି ନାଇଁ, ବେଲେ ପାଣି ବୋତଲଟା ଆଣିକିରି ପାଖରେ ରଖିଥିଲି ଆଉ ସେଇ ନୁନ ପିଇ ଦଉଛେଁ। ତ ଦେଖୁନ୍, ଏଇଟା ମୁଇଁ ପୁରା କଣ୍ଟିନ୍ୟୁଅସ୍ ଘାଣ୍ଟଲି, 10 ମିନିଟ୍ କମ୍ ସେ କମ୍ ଘାଣ୍ଟବାର୍ ଲାଗି ଲାଗ୍ବା। ଟାଇମ୍ ହେନ୍ତି ଜାଣି ନାଇଁ ପାରନ୍, କାଁ ହେଲା ଯେ କି, ମାନେ ସିଝି ଗଲେ ତ କଲର୍ ଆପେ ଆପେ ଚେଞ୍ଜ ହେବା। ମୁଇଁ ଆପଣମାନଙ୍କୁ ଦେଖାମି କେନ୍ତି ଦିଶୁଛେ ତାର୍ କଲର୍ଟା ଯେ। ଦେଖୁନ୍, ଏଇଟା ଫାଷ୍ଟରୁ ଯେନ୍ ଟିକେ ଟିକେ ଲାଗି ଯାଉଥିଲା କି ନାଇଁ, ହେ ଟାଇମ୍ରେ ଆପଣମାନଙ୍କୁ ମୁଇଁ ଟିକେ ଦେଖେଇ ଦେଇଛେଁ ଭିଡ଼ିଓ। ଦେଖୁନ୍, ଏଇଟା ତଳେ ମାନେ ସେଟା ହେଇ ଆସ୍ଲାନ, ତଳ ଆଡ଼ୁ ସିଝି ଆସ୍ଲାନ, ତାର୍ ମାନେ ଏନ୍ତି ହେଇକିରି ତାର୍ କଲର୍ ଚେଞ୍ଜ ହେଇଯିବା। ଆଉ କଲର୍ ଚେଞ୍ଜ ହେଲେ କେନ୍ତି ଦିଶବା ଯେ ଦେଖଉଛେଁ, ରହୁନ୍। ଦେଖୁନ୍, କଲର୍ ଚେଞ୍ଜ ହେଇକିରି ଏଇଟା ପୁରା ସିଝି ଗଲାନ। ଦେଖୁନ୍, ପୁରା କଡ଼େଇରୁ ଛାଡ଼ି ଯାଉଛେ, ଆଉ ପାତିଆରେ ବି ନାଇଁ ଲାଗିଥାଇ ମୁଟେ। ବୋଇଲେ ବଢ଼ିଆ ହେଇଥିଲା। ଟିକେ ମୁଟା କଡ଼େଇରେ କରବେ ବେଲେ କି ନାଇଁ ସୁବିଧା ହେସି, ପତଳା କଡ଼େଇରେ ଥର୍ ଥର୍ ଲଟକି ଯିସି ଜଲ୍ଦି କିରି, ଆଉ ସିଝେ ବି ନାଇଁ, ଭଲ୍ ନାଇଁ ହୁଏ। ତାର୍ପରେ ଦେଖୁନ୍, ଏଇଟା ମୁଇଁ ଚିକ୍କଣ କରି ପୁରା ବଢ଼ିଆ ସେ ହେଇଥିଲା। ତାର୍ପରେ କାଁ କରମି ଯେ ଆପଣମାନଙ୍କୁ ଦେଖାମି। ଦେଖୁନ୍, ଇନୁ ମୁଇଁ ରାଶିକୁ ଭାଜି ଦଉଛେ, ଆଉ ରାଶିକୁ ଭାଜିକିରି ଟିକେ ହାଲକା ଭାଜବେ, ବେଶୀ ନାଇଁ ଭାଜେ। ଆଗରୁ ବି ଯେନ୍ତି ଦେଖେଇଥିଲି, ରାଶି ଭାଜିକିରି ଏଇଟା ଗୁଣ୍ଡ କରିଦଉଛେ ଗ୍ରାଇଣ୍ଡରରେ। ଟିକେ ଥଣ୍ଡା ହେଲା ପରେ ଗୁଣ୍ଡ କରବେ, ଗରମଟା ନାଇଁ କରବେ। ତାପରେ ଦେଖୁନ୍, ରାଶିକୁ ମୁଇଁ ଏତ୍କି ଗୁଣ୍ଡ କଲି, ବେଶୀ ଗୁଣ୍ଡ ନାଇଁ କରେ, ଏତ୍କି ନ କରମି, ମାନେ ଥରେ ଟିକେ ଘୁରେଇ ଦେଲେ ହେଇଯିବା। ତାରପରେ ଦେଖୁନ୍, ମୁଇଁ ଏଇଟା ତାରପରେ ଏଇଟା ଗୁଟେ ଜାଗାରେ ଅଲଗେଇ ଦେଇକିରି ଗୁଡ଼ ଦେଇ ଦଉଛେ। ପାଣି ଗୁଡ଼ ଦେବେ, ଆଉ ପାଣି ଗୁଡ଼ରେ ବେଶୀ ଭଲ୍ ହେସି। ଆଉ ଯଦି ଆପଣମାନେ ଚାହିଁଲେ ଭେଲି ଗୁଡ଼ ଯେ ଦେବେ, ତାକୁ ଟିକେ ମାନେ ପାଣି କରିକିରି ଦେଇଦେବେ। ଚିନି ଦେଲେ ଏଇଟା ଟେଷ୍ଟ ନାଇଁ ଆସେ, ରାଶିରେ ଗୁଡ଼ ଦେଲେ ନ ଭଲ୍ ଲାଗ୍ସି। ଆଉ ପାଣି ଗୁଡ଼ ଦେଲେ ବେଶୀ ଟେଷ୍ଟ ଲାଗ୍ସି। ତାରପରେ ଦେଖୁନ୍, ଏଇଟା ମାନେ ଭଲ୍ କରି ଘାଣ୍ଟି ଦଉଛେ। ଘାଣ୍ଟି ଦେଲା ପରେ ଦେଖୁନ୍, ଏଇଟା ସୁନ୍ଦର ପୁରା ଦିଶିଗଲା, ହେଇଗଲା। ଆଉ ଟିକେ ଗୁଡ଼ ଦେଲେ ବି ହେବା। ଆଉ କାଣା କହନ୍ କି ଲଟର ପଟର ହେଲେ ବି ଭଲ୍ ଦିଶସି। ଆଉ ଗୁଡ଼ ଚିନି ମିଶେଇକିରି ଦେଲେ ବି ଭଲ୍ ଲାଗେ। ତାରପରେ ମୁଇଁ ଦେଖୁନ୍ ଏଇଟା କାଁ କରୁଛେ, କେକ୍ ଯେନ୍ତି ବନାସନ୍ କି ନାଇଁ ହେନ୍ତି ବନାମି। ଆଉ ଦେଇଦେଲି ପହେଲା ସେ ଯେନ୍ ତାର୍ କରିଥିଲି ସେଟା, ଆଉ ତାରପରେ ସେ ଯେନ୍ ଖଳି କହେସନ୍ ତ ଆମର୍ ଆଡ଼େ, ତ ଆପଣମାନେ କାଣା କହେସନ୍ ଯେ କହିବେ। ସେ ଯେନ୍ଟା ବନେଇଥିଲି କି ନାଇଁ ଚାଉଳର୍ ବଟାଟା, ସେଟା ଦେଇକିରି ତାରପରେ ରାଶି ଦେଇ ଦଉଛେ ଆଉ ଦବେଇ ଦବେଇ ଦଉଛେ। ବେଲେ ମୁଇଁ ବି ଭୁଲ୍ କଲି, ଟିକେ ଦେଇକିରି ତା ଭିତରେ ପୁର ଦେଲା ବାଗିର୍ ଦେଇକିରି ତାର୍ ଉପରେ ଦେଇ ଦେଇଥିଲି, ଆଉ ବେଟର୍ ହେଇଥିତା। ମୁଇଁ କାଣା କହେନ୍ କି ଉପରେ ଦେଇକିରି ଫେର୍ ଜାଙ୍କି ଜାଙ୍କି ଦେଲି, ବେଲେ ଡବଲ୍ କାମ ହେଲା। ତାରପରେ କେକ୍ ଯେନ୍ତି ସିଝାସନ୍ କି ନାଇଁ, ହେନ୍ତି କରି ମାନେ ଡବଲ୍ ବଏଲ୍ କରବେ। ଥରେ ତ ସିଝି ସାରଲାନ। ଯଦି ଚାହିଁବେ ଆପଣମାନେ ଡାଇରେକ୍ଟ କି ନାଇଁ ତାୱାରେ ଖାଲି ଏନ୍ତି କରିକିରି ଲାଲ୍ କରିଦେବେ ବେଲେ ଆଉ ସୁନ୍ଦର ହେବା। ଆଉ ଏନ୍ତି କରିକିରି ପିଠା କଲେ ବି, ମଣ୍ଡା କଲେ ବି ଭଲ୍ ଲାଗ୍ସି। ଆଉ ମାନେ ମଣ୍ଡା କରିକିରି ଛାଣବେ ସୋଜ୍, ଆଉ ଥରେ ଡବଲ୍ ବଏଲ୍ କରବାର୍ ଲାଗି ମାନେ ଇଟଲି ଛାଞ୍ଚରେ ଦେଇକିରି କଲେ ବି ହେଟା ବି ଟେଷ୍ଟ ଲାଗ୍ସି। ଆଉ ତାପରେ ଏନ୍ତି ବି ମୁଇଁ ଟ୍ରାଏ କରିଥିଲି, ବାକି ମୋରଟା କେନ୍ତେ ବିଗିଡ଼ି ଗଲା, ମାନେ ଅଧୈର୍ଯ୍ୟ ହେଇଗଲି ଟିକେ, ଆଉ ନାଇଁ ଅଟକିଲି। ଆଉ କାଁ କଲି କି ତାୱାରେ ଆଉ ଟିକେ ଲାଲ୍ କରିଦେଲି ସେଟା, ବୋଇଲେ ଟିକେ ଟେଷ୍ଟି ଲାଗ୍ବା କହିକିରି। ଦେଖୁନ୍, ଇଟା କି ନାଇଁ 4 ବାଜି ଯାଇଥିଲା, ମୁଇଁ ସେଟା ଅଲଗେଇ ଦେଇଥିଲି। ମୁଇଁ ପୁରା ଥକି ଯାଇକିରି ଶୋଇ ପଡ଼ିଥିଲି, ଆଉ ନାଇଁ କଲିନ ଆଉ ଥରେ। ବୋଇଲେ ଇଟା ମୁଇଁ ତାୱାରେ ଆଉ ଥରେ ବସେଇ ଦେଉଛେଁ ଟିକେ ଲାଲ୍ ଲାଲ୍ କରବାର୍ ଲାଗି। ଲାଲ୍ ନାଇଁ ହେଇଥିଲା, ମାନେ ଟିକେ ଅଧିକା ଟାଇମ୍ ବସେଇଥିଲେ ସିନା ହେଇଥିତା କି ନାଇଁ ହେଇଥିତା। ମୁଇଁ 5 ମିନିଟ୍ କେତେ ବସାଲି ଆଉ ଉତରେ ନେଲି, ନାଇଁ ପାରେ ବୋଇଲି, ଆଉ ଟିକେ ଅଧୈର୍ଯ୍ୟ ବି ହେଇଗଲି କହୁନ୍ ତ। ତାପରେ ଇଟା କାଁ କରୁଛେ, ସେ ଯେନ୍ ଆର ସବୁ ଅଛେ ଖଳି, କାଣା କହେସନ୍ ଯେ, ଆମେ ତ ଖଳି କହେସୁଁ। ତ ହେଟାକେ କାଁ କରବେ, ପୁରା ତେଲ ଟିକେ ଦେଇକିରି ଚିଟକି ଦଉଛେଁ। ତେଲ ଟିକେ ଦେଇକିରି, ମାନେ ଜହ ଟିକେ ତେଲ ହାତରେ ଦେଇକିରି ଚିଟକି ଦେବେ ବୋଇଲେ ଟିକେ ଭଲ୍ କରି ଚିକନ୍ ଚିକନ୍ ହେବା। ଆଉ ଇଟା ଦନା ଥି ମୁଇଁ କରମି। ଆପଣମାନେ କାଁ କରବେ, କଞ୍ଚା ଦନା ଯଦି ପାଇବେ ବେଲେ ହେଥିରେ କରବେ, ବଢ଼ିଆ ଟେଷ୍ଟି ହେସି। ଆଉ ସୋର୍ଷ ତେଲ ଦେବେ, ଯେନ୍ତିକି ମୁଇଁ ଆପଣମାନଙ୍କୁ ମକର ଦିନ ଆମର କରାହେସି ବୋଲିକିରି କହିଥିଲି ବେଲେ ହେଟା। ଆଉ ଇଟା ନଡ଼ିଆ କି ଚିନି ଦେଇକିରି ମୁଇଁ ରଖିଦେଇଛେଁ। ଇଲାଇଚି ବି ଦେବେ, ଆପଣମାନଙ୍କର ମର୍ଜି। ଯିଏ ପାଗୁଛନ୍ ବି ପାଗବେ, କିଛି ପ୍ରୋବ୍ଲେମ୍ ନାଇଁନ। ମୁଇଁ ନାଇଁ ପାଗି, ମତେ ହେତ୍କି ପେରପେଞ୍ଚ ନାଇଁ ମନ୍ ଲାଗ୍ଲା, ହେଥିର୍ଲାଗି। ତାର୍ପରେ ଦେଖୁନ୍, ଇଟା ଦନା ଥି ମୁଇଁ ସୋର୍ଷ ତେଲ ଦେଇକିରି, ସରି, ଇନୁ ତ ମୁଇଁ ରିଫାଇନ୍ ତେଲ ଦେଉଛେଁ, କାଁ ହେଲା ମାନେ ଟିକେ ସୋର୍ଷ ତେଲ ପିଠାରେ ଆଗ୍ରହ ନାଇଁ କରନ୍। ବାକି ଇଟା ସୋର୍ଷ ତେଲରେ ଦେଲେ ସେ ଦନାର ବାସ୍ନା ଆଉ ସୋର୍ଷ ତେଲର ବାସ୍ନାରେ ପିଠାଟା ବାସ୍ନାଟା ଆଉ ଟେଷ୍ଟ ଲାଗ୍ସି, ମାନେ ପିଠାଟା ଦୁଇ ଗୁଣା ଟେଷ୍ଟ ଲାଗ୍ସି, ହେଥିର୍ଲାଗି। ତ ଦେଖୁନ୍, ଏନ୍ତି କରିକିରି ମୁଇଁ ନଡ଼ିଆ ପୁର ଦେଇକିରି କରିଦେମି। ଆଉ ସିଆଡ଼େ କଡ଼େଇରେ ପାଣି ବସେଇଦେମି। ପାଣି ମାନେ ଭଲ୍ କରି ଫୁଟିଗଲା ପରେ ତାରପରେ ଥାଳି ଦେଇକିରି, ଯେମିତିକି ମୁଇଁ ଆଗରୁ ଦେଖେଇଥିଲି ଆପଣମାନଙ୍କୁ ପିଠା ସିଝାସି, ହେନ୍ତି କରି ସିଝେଇ ଦେଇଥିଲି। ପାଣି ମୋର ଫୁଟିଗଲାନ। ଆଉ ପାଣି ଫୁଟିଗଲା ପରେ ମୁଇଁ କାଁ କରମି, ତାରପରେ ଦେଖୁନ୍, ଥାଳି ଦେଇକିରି ଥାଳି ଉପରେ ଦେଇଦେଲି। ଆଉ ଦେଇ ସାରିଲା ପରେ ତାର ଉପରେ ଗୋଟେ ଢାଙ୍କୁଣୀଟେ ଏଇଟା ଘୋଡ଼େଇ ଦଉଛେ। ଆପଣମାନଙ୍କୁ ଦେଖାବାର୍ ଲାଗି ଆଉ ଥରେ ଏନ୍ତି କରିଦଉଥିଲି, ଭଲ୍ କରି ଦେଖାବାର୍ ଲାଗି। ତ ଦେଖୁନ୍, ଏନ୍ତି କରି ସିଝେଇ ଦେବେ ବେଲେ 5-10 ମିନିଟ୍ ପରେ ସିଝିଯିବା। ଆଉ ଇଟା ରେଡ଼ି ହେଇଯିବା ସେ ପିଠା। ବାହାର କରିକିରି ଇଟା ମୁଇଁ କାଟିକିରି ସିଧା ଆପଣମାନଙ୍କୁ ଦେଖଉଛେ। ତ ଟେଷ୍ଟି ଲାଗୁଥିଲା, ଭଲ୍ ଲାଗୁଥିଲା, ସମସ୍ତେ କହିଲେ। ବାକି ମୁଇଁ ତ ନାଇଁ ଟେଷ୍ଟ କରି, ସତ୍ କହେବାକେ ଗଲେ। ତ ଏଇଟା ତାରପରେ ଆପଣମାନଙ୍କୁ ମୁଇଁ ଦେଖଉଛେ ଭିତରଟା। ଦେଖୁନ୍, ଭିତର ପୁରା ବଢ଼ିଆ ସଫ୍ଟ ହେଇଥିଲା। ଆଉ କାଣା କହନ୍ କି ପଛଆଡ଼ଟା ବି ଟିକେ ଲାଲ୍ ହେଇଥିଲା, ବହୁତ ସୁନ୍ଦର ଦିଶୁଥିଲା ଦେଖୁନ୍। ତ ଦେଖୁନ୍, ଇଟା ତାରପରେ ମୁଇଁ ଆପଣମାନଙ୍କୁ ସେ ଦନାଟା ଅଲଗେଇକିରି ଦେଖଉଛେ। ଦେଖୁନ୍, କେତେ ସୁନ୍ଦର ହେଇଛେ। ବାକି ସୋରଷ ତେଲ ଦେଇଥିଲେ କି ନାଇଁ ପୁରା ଲାଲ୍ ଲାଲ୍ ଦିଶିଥିତା ଆଉ ସୁନ୍ଦର ଦିଶିଥିତା। ଆଉ ଦେଖୁନ୍, ଏନ୍ତି କରିକିରି ମୁଇଁ ଆପଣଙ୍କୁ ଖାଲି ଦେଖାବାର୍ ଲାଗି ପ୍ଲେଟ୍ରେ ରଖିଦଉଛେ। ଫେର୍ ସେଟା ଦନାରେ ଦେଇକିରି ନ ମୁଇଁ ଥୋଇଦେମି। ବାକି ବଢ଼ିଆ ହେଇଥିଲା, ବହୁତ ସୁନ୍ଦର ତ ଦିଶୁଥିଲା, ଆଉ ସଫ୍ଟ ବି ହେଇଥିଲା। ତ କେନ୍ତା ଲାଗଲା ଯେ ବତାବେ। ଭଲ୍ ଲାଗଲେ ଲାଇକ୍ ଟେ କରବେ, ମୋର୍ ଚ୍ୟାନେଲ୍ କେ ନୂଆ ବେଲେ ସବସ୍କ୍ରାଇବ୍ ଆଉ ସେୟାର କରବେ। ରଖୁଛେ, ଦେଖା ହେମା ନେକ୍ସଟ ଭିଡ଼ିଓରେ। Thank you.